A few moments later. Hello friends, ତ ଫ୍ରେଣ୍ଡସ୍, ଆଜି ଆମେ ଆସିଛୁ ଇଟା କେଡ଼ିଆ ରେଷ୍ଟୁରାଣ୍ଟ, ଗୋକୁଲର ଉପରେ ଅଛେ। ଆଉ ଆଜି ଆମେ ଆମର୍ ସଲୋନୀର ବାର୍ଥଡେ ଥିଲା, ତ ସେ ଆମକୁ ବାର୍ଥଡେ ଟ୍ରିଟ୍ ଦେବେ। ତ ଆମେ ଆସିଛୁ ଇଟା ରେଷ୍ଟୁରାଣ୍ଟ। ଦେଖୁନ୍, ରେଷ୍ଟୁରାଣ୍ଟ ପୁରା ଖାଲି ଖାଲି ଅଛେ। ଇଟା ଟାଇମ୍ ହେଇଥିବା ଏନ୍ତେ 8, 8:30 ଆଡ଼େ ଆମେ ଆସିଛୁ। ପ୍ରାୟ କେହି ନାଇଁ ଥାଇ, ଆମେ ଆମର୍ ଖାଲି ଗ୍ରୁପଟା ଥିଲେ। ବହୁତ ହି ବଢ଼ିଆ ସେ ଏନ୍ଜୟ କରି ପାରିଲୁ, ଏତେ ଭିଡ଼ ବି ନାଇଁ ଥାଇ। ବାକି ବହୁତ ମଜା ଲାଗଲା, ବହୁତଟେ ଏନ୍ଜୟ କଲୁ। ତ ଚାଲୁନ୍, ବ୍ଲଗ୍‌ଟା ଆଗକେ କଣ୍ଟିନ୍ୟୁ କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍କାର, ଜୟ ମା ସମଲେଇ। ମୁଇଁ ରୁଚି ଆପଣମାନଙ୍କୁ ରୁଚି ବ୍ଲଗ୍‌ରେ ବହୁତ ସାରା ସ୍ୱାଗତ ଜଣାଉଛେ। ତ ଫ୍ରେଣ୍ଡସ୍, ଆଜି ଆମେ ଆସିଛୁ କେଡ଼ିଆ ରେଷ୍ଟୁରାଣ୍ଟ। ତ ଆଜି ମୋର୍ ବ୍ଲଗ୍‌ଟା ଆଗକେ କଣ୍ଟିନ୍ୟୁ କରବେ ମୋର୍ ବହେନ୍ ଜଣେ। ତ ଚାଲୁନ୍, ଆଗକେ ବ୍ଲଗ୍‌ଟା କଣ୍ଟିନ୍ୟୁ କର୍ମା, ଆଉ ସେ କେନ୍ତା ବ୍ଲଗ୍ ଷ୍ଟାର୍ଟ କରୁଛନ୍ ଯେ ଦେଖମା, ଆଉ ତାଙ୍କର ବ୍ଲଗିଂଟା କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ଯଦି ଭଲ୍ ଲାଗ୍ବା ବୋଲେ ସେ ତାଙ୍କର ଗୁଟେ ନୂଆ ଚ୍ୟାନେଲ୍‌ଟେ ଖୋଲବେ, ତ କମେଣ୍ଟ କରିକି ନିଶ୍ଚୟ ତାଙ୍କୁ ଟିକେ ଆପ୍ରିସିଏଟ୍ କରବେ। ତ ଚାଲୁନ୍, କଣ୍ଟିନ୍ୟୁ କର୍ମା ଆମର୍ ବ୍ଲଗ୍‌ଟା। Hello friends, welcome back to Ruchi Vlogs. ଆଜି ମୁଇଁ ରୁଚି ଦିଦିଙ୍କର ବହେନ୍ ଆର୍ ତାଙ୍କର ରୁମମେଟ୍ ବି ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେ ରୁଚି ବ୍ଲଗ୍ସରେ। ଆଜି ଆମେ ଆସିଛୁ ମୋର୍ ଗୁଟେ ରୁମମେଟ୍ ସଲୋନୀକର ବାର୍ଥଡେ ସେଲିବ୍ରେଟ୍ କରି। ଆମେ ଆସିଛୁ କେଡ଼ିଆ ରେଷ୍ଟୁରାଣ୍ଟକେ, ଯାହାକି ଗୋକୁଳର ଉପରେ ଅଛେ। ଆଉ ଇଟା ବନିଛେ ସିନ୍ସ 2006 ସମ୍ବଲପୁରରେ। ତ ଆସ, ବ୍ଲଗ୍ ଷ୍ଟାର୍ଟ କର। Thank you. Yash ଆଉ ରଶ୍ମି ଭେଜିଟେରିଆନ୍, ଭେଜ୍ ଖାଇବେ, ତ ଏଇଟା ତାଙ୍କର ଡିସ୍କସନ୍ ଚାଲିଛେ। ଆଉ ଆମରଟା ଅଲମୋଷ୍ଟ ଅର୍ଡ଼ର ଦିଆଗଲାନ। ସଲୋନୀ, ଜସ୍ମିନ୍ ଆଉ ମୁଇଁ ନନଭେଜ୍ ଖାଇମୁ, ଆଉ ଦୁଇ ଜଣ ଭେଜ୍ ଖାଇବେ। ଦେଖ ତ, ଏଇଟା ଲାଷ୍ଟ ସୋମବାର, ମାନେ ଆମର ଶ୍ରାବଣ ମାସର ଲାଷ୍ଟ ସୋମବାର ଏଇଟା ଥିଲା, ଆମର 8 ତାରିଖ ଥିଲା। ତ ଏଇଟା ଆସିଛୁ ଆମେ, ଏଇଟା ଶ୍ରାବଣ ସରିଲା ପରେ ଆଜି ବୁଧବାର, ତ ଆଜି ଟିକେ ନନଭେଜ୍ ପାର୍ଟି କର୍ମା। ଆଉ ରେଷ୍ଟୁରାଣ୍ଟ ପୁରା ଖାଲି ଅଛେ ଦେଖୁନ୍। ଏଇଟା ଆମର ଟାଇମ୍ ହେଇଛେ ଏଇଟା 8:30। ତ ଆମେ ଖାଲି ଆମର ରୁମମେଟ୍ସ ମାନଙ୍କର ସାଙ୍ଗେ ଯେନ୍ ଅଛୁଁ ଯେନ୍, ଏଇଟା ଆମେ ପାଞ୍ଚ ଜଣ ଅଛୁଁ। ତ ଏଇଟା ଆମେ ପାଞ୍ଚ ଜଣ ଅଛୁଁ, ବହୁତ ମଜା ଲାଗୁଛେ, ରେଷ୍ଟୁରାଣ୍ଟ ପୁରା ଖାଲି ଅଛେ। ଆଉ ଷ୍ଟାର୍ଟରରେ ଆମର ଏଇଟା ଆସିଗଲାନ ପନିର ଫିଙ୍ଗର ଆଉ ବେବିକର୍ନ ଆସିଛେ, ଆଉ କାଣା କାଣା ବି ଅର୍ଡ଼ର କରାହେଇଛେ, ଆସବା ସେଟା। A few moments later. ଏଇଟା ଆମର ଅର୍ଡ଼ର ଆସବାର୍‌କେ ଟିକେ ଲେଟ୍ ଅଛେ, ବେଲେ ଏଇଟା ଆମର ଫଟୋ ସୁଟ୍ ଚାଲିଛେ ଦେଖୁନ୍। ଆମର ଷ୍ଟାର୍ଟରରେ ଆସିଗଲା ଚନା ରୋଷ୍ଟ, ପନିର ଫିଙ୍ଗର, ବେବିକର୍ନ ଆଉ ଏଇଟା ଆମର ଚିକେନ ପକୋଡ଼ା। ତ ଚାଲୁନ୍, ଟେଷ୍ଟ କରିକି ଦେଖମା କେନ୍ତା ଲାଗୁଛେ ଯେ। ଏଇଟା ପନିର ଫିଙ୍ଗର। ଭଲ୍ ଲାଗୁଛେ, ବାହାରୁ କ୍ରିସ୍ପି ଅଛେ, ଭିତରଟା ପନିରଟା ପୁରା ସଫ୍ଟ ଅଛେ। ଚନା ରୋଷ୍ଟ ଟ୍ରାଏ କରିବୁ। ଟ୍ରାଏ କରିବୁ। ତୁମର କ'ଣ ଅଛି? କୁଲଚା ଦୁଇଟା। ମସଲା କୁଲଚା। ହଁ, ମସଲା କୁଲଚା ଦୁଇଟା। ମସଲା କୁଲଚା ଦୁଇଟା। ହଁ। ଆଉ ମସରୁମ୍ ମସଲା ଗୋଟେ। ଆଉ ଅଙ୍କଲ, ଏ ଭେଜ୍ ଶାହି ସୋନାର କେମିତି ଆସୁଛି? ମାନେ ସ୍ପାଇସି ନା? ମସାଲା କୁଲଚା, ଚିକେନ ମୁଗଲାଇ, ଚିକେନ ବିରିୟାନୀ, ଭେଜ୍ ଇରାନୀ, ମସରୁମ୍ ମସାଲା, ଏଗ୍ ଫ୍ରାଇଡ୍ ରାଇସ୍। ତ ତୁମର ଭେଜରେ କାଣା କାଣା ହେଇଛେ? ଆମର ମସାଲା କୁଲଚା, ମସରୁମ ମସାଲା। ଭେଜ୍ ଇରାନୀ। ଭେଜ୍ ଇରାନୀ। ଟେଷ୍ଟ କର ତ, କେନ୍ତା ଲାଗୁଛେ? ଭେଜ୍ ଇରାନୀ। ଭଲ୍ ଅଛେ, ସ୍ପାଇସି ଅଛେ, ଗାଜର, କ୍ୟାପ୍ସିକମ୍ କାଇଣ୍ଡ ଅଫ୍ ନେଚୁରାଲ୍, ବାକି ଟିକେ ଶୁଖା ଶୁଖା ଗ୍ରେଭି ଟାଇପ୍ ଅଛେ। You must try. Honest review ଦେବ ହେଁ, କେନ୍ତା ଲାଗୁଛେ ଯେ କହ। ମୁଇଁ ନେଇଛି ଚିକେନ୍ ବିରିୟାନୀ ଆର୍ ଏଗ୍ ଫ୍ରାଏଡ୍ ରାଇସ୍। ଦୁଇଟା ଟେଷ୍ଟ ବହୁତ ଭଲ୍ ଅଛେ। ଆର୍ ହେଲା ହେଟା ଚିକେନ୍ ମୁଗଲାଇ, ହେଟା ଭଲ୍ ଅଛେ, ଗ୍ରେଭି ଟାଇପ୍ ଅଛେ, ଟେଷ୍ଟ ବହୁତ ବଢ଼ିଆ ଅଛେ। ଆପଣମାନେ ପ୍ଲିଜ୍ ଟ୍ରାଏ କରୁନ୍। ଭଲ୍ ଲାଗୁଛେ, ଚିକେନ୍ ବିରିୟାନୀ ବି ଭଲ୍ ଲାଗୁଛେ, ବଢ଼ିଆ ଲାଗୁଛେ, ଏଗ୍ ଫ୍ରାଏଡ୍ ରାଇସ୍ ବି ଭଲ୍ ଲାଗୁଛେ, ସବୁ ଠିକ୍ ଲାଗୁଛେ। ମେନ୍ କଥା କାଣା ହେଲା ନା, ଆମେ ଷ୍ଟାର୍ଟର୍ ଏତେ ମଗେଇଥିଲୁ ଯେ ଷ୍ଟାର୍ଟର୍ରେ ନା ଆମର୍ ପେଟ୍ ପୁରି ଯାଇଛେ ପୁରା। ଭଲ୍ ଲାଗୁଛେ, ଲେକିନ୍ ଖାଇ ନା ପାରବା। ତାପରେ ଖାଇକି ନା ହାଲତ ଢିଲା ହେଇଗଲାନ, ଫିର୍ ବି ନା ସରବା ଦେଖୁନ୍ ପ୍ଲେଟ୍ ନା। ଆଉ କଣ ଦେବି? ପାଣି ଗୋଟେ ଦେବି? ମସଲା କୁଲଚା ପଲେଇ ଆସିଲା। ଥଣ୍ଡା କି ନର୍ମାଲ?